ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖ ତ, ଆଜି ଦେଖୁନ୍, ଆଜି ହେଇଗଲାନ 14 ତାରିଖ, ଆଉ ଆଜି ଆମର ହିନ୍ଦୁ ନବବର୍ଷ ଆଉ ପଣା ସଂକ୍ରାନ୍ତି। ଆପଣମାନଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଆଉ ଆଜି ହନୁମାନ ଜୟନ୍ତୀ ଅଛେ, ତାପରେ ପଣା ସଂକ୍ରାନ୍ତି ଅଛେ, ଆଉ ଆମର ହିନ୍ଦୁ ନବବର୍ଷ ବି। ତ ଆପଣମାନଙ୍କୁ ବହୁତ ସାରା ଶୁଭେଚ୍ଛା, ଅଭିନନ୍ଦନ। ଆଉ ଆଜି ତ ଘରେ ଘରେ ସମସ୍ତେ ବିଭିନ୍ନ ପ୍ରକାର ପଣା ବନାବେ। ଆଉ ଆମେ ଆଜି କେନ୍ ପଣା ବନାମୁ ଯେ କିଏ ଜାନେ। ମୁଇଁ ତ ଦେଖୁନ୍ ରେସିପି ବି କିଛି ବନେଇ ନି ପାରଲି ଏଥର। ଆଉ ମୋର୍ କୁକିଂ ଚ୍ୟାନେଲ୍ ପୁରାପୁରି ଇହାଦେ କିଛି ବି ଆଉ ନି ବନାବାର୍। ମା ତଲେ ହେଟା ଭୋଗ ବନେଇଥିବେ। ଆଉ ହେଟା ଇମାନେ ସବୁ ଫଲମୂଲ ଆନି ଦେଇଥିଲେ ସବୁ, ନଡ଼ିଆ, ତରବୁଜ, କଦଲୀ, ଯାହା ବି ସବୁ ଜିନିଷ୍ ଲାଗ୍ସି ପଣାରେ। ଆଉ ନିହେଲେ ମୁଇଁ ଅଲଗା ବର୍ଷ ପଣା ମାନେ ବନେଇକିରି କେତେ ରେସିପି ଛାଡୁଥିଲି। ଏଇଟା ରିସା ହେଲା ଦିନୁ କିଛି ଭିଡ଼ିଓ ଆର୍ ବନେଇ ନାଇଁ ପାରବାର୍ ନ ଇହାଦେ। ଆଉ ତଲେ ହେଟା ଆମର୍ ଦେବୀଙ୍କର୍ ନାଁ, ଆମର୍ ଇଷ୍ଟ ଦେବୀ ଯେନ୍ଟା, ସବୁ ଭୋଗ ଭୁଗା ଲଗାଲୁ ନ ହେଟା। ଆଉ ହେଟା ରିସାକେ ତଲେ ଛାଡ଼ିଦେଲି। ଆଉ ଗୋଟେ ଉପରକେ ହେଟା ଭିଡ଼ିଓ ଫେର୍ ଟିକେ ଏଡିଟିଂ କରମି ବୋଲି ଆସିଛେଁ। ରନ୍ଧା ବଢ଼ା କରମୁ ହେତେ, ଆଜି ତ ଅରୁଆ ରନ୍ଧା ହେବା, ଆଜି ପଣା ସଂକ୍ରାନ୍ତି ଯେହେତୁ ଆଜି ପିଆଜ ଲସୁନ ଘରେ କିଛି ନି କରୁ। ଆମେ ଦୁଇ ଲୋକ ତ ହେନ୍ତେ ହିଁ ଉପାସ କରୁଛୁଁ। ନବରାତ୍ର ଚାଲିଛେ। ଆଜି ତ ଆମର୍ ମଙ୍ଗଳବାର ଦିନେ ଅଷ୍ଟମୀ ଅଛେ, ଅଷ୍ଟମୀ, ନବମୀ ବେଲେ ବୁଧବାର ଦିନେ ସରିଯିବା, ଆଉ ଦଶମୀ ବେଲେ ଆମର୍ ସୁଦଶା ବ୍ରତ ପଡୁଛେ ଗୁରୁବାର ଦିନେ। ତ ଏଟା ଲମ୍ବା ପୁରାପୁରି ପୂଜା ପାଠ ଚାଲିଛେ। ଆଉ ନିକେ ଭଲ୍ ବି ଲାଗୁଛେ ଟିକେ ପୂଜା ପାଠ କଲେ। ଏହା ବେଲେ ଦେଖୁନ୍, ଗୁରୁବାର ସରିଗଲା, ତାପରେ ଏତକର୍ ସିଧା ଉଆଁସ, ଯେନ୍ଟା ସାବିତ୍ରୀ ଅମାବାସ୍ୟା ଅଛେ। ବେଲେ ନିକେ ହେଟା ଏକା କଥା। ଚାଲୁନ୍ ଫିର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଚାଲୁନ୍, ମୁଇଁ ତଲକେ ଗଲେ ଦେଖାମି କେଁ ପଣା ବନେଇଛନ୍ ମା ଯେ। ଆଉ ବେଶୀ କରି ତରବୁଜ ପଣା ହିଁ ବନା ହେସି, ସେଥିରେ ସବୁ ମିକ୍ସ କରାକରି, କରି କୁରା ଦେଇକରି। ଆଉ ଆଜି ନିକେ ବହୁତ ଜାଗାରେ ସୁନ୍ଦରାକାଣ୍ଡ କରୁଛନ୍। ଆଜି ଆମର୍ ଇଛାପଡ଼ାରେ କରୁଛନ୍ ଦିନ ବେଲିଆ, ତାପରେ ଆଜି ଆମର୍ ସାମ୍ନାରେ, ବେଲେ ଆମର୍ ଯେନ୍ ସାଇ ମନ୍ଦିର ଅଛି, ସେମାନେ ଆଜି ଉପର ବେଲି କରବେ। ଆଉ ମୁଇଁ ଯଦି ଯିମି ବେଲେ ନିକେ ସେନ ବି ଭିଡ଼ିଓ ବନାମି। ଆଉ ସେନେ ବି ପଣା ବଣ୍ଟା ହେସି ସବୁ ବର୍ଷ। ପଣା, ଶାଗୁ ପଣା ବନାସନ୍, ବହୁତ ଟେଷ୍ଟି। ଆଉ ସେନେ ବି ଆଜି ସୁନ୍ଦରାକାଣ୍ଡ ଅଛେ। ତାପରେ ଯିମୁ ସନ୍ଧ୍ୟାରେ। ଆଉ ବାପା ବି ପଲାଲେ, ବାପା ପଲାଲେ ଯେ ଟିକେ ବି ଭଲ୍ ନି ଲାଗବାର୍। ଆଉ ମାକେ ତ କେତେ ଖୁଜା ଲାଗଲାନ, ବାବୁକେ ଖୁଜା ଲାଗଲାନ, କେତେ ଦିନ ହେଲାନ ନି ଦେଖବାର୍। ଆଉ ସେମାନେ ତ ଜୁଲାଇ ମାସେ ମୋର୍ କାକାର ଝିଅର୍ ବିହାଘର୍ ଅଛେ, ସେ ଟାଇମ୍ରେ ଆସବେ। ବାକି ଦେଖୁଁ, ମାର୍ 21 ତାରିଖ ବାପା ଫେର୍ ଆସବେ, ଆମର୍ ଆଉ ଗୁଟେ କାମଟେ ଅଛେ। ବେଲେ ତାକର୍ ସାଙ୍ଗେ ମା ଆସ୍ବା କି କେନ୍ତା କରବା ଯେ କିଏ ଜାନେ। ବେଲେ ନିକେ ସେଥିର୍ ଲାଗି ଆଉ ଆମର୍ ଆଗକେ ଚଣ୍ଡୀପାଠ ବି ଘରେ କର୍ମୁ ଏଇଟା ଭାବିଛୁଁ। ଆଉ ବେଲେ ଦେଖୁଁ, ସବୁ ମାର୍ ଦୟା ସବୁ। ତ ତଲକେ ଯାଏସି ଆଉ ଆଗକେ କାଣା କାଣା କର୍ମି ଯେ ମୁଇଁ ଆପଣମାନଙ୍କର ସାଙ୍ଗେ ଭିଡ଼ିଓ ସେୟାର କର୍ମି। ଆପଣମାନେ ଭିଡ଼ିଓରେ ଏନ୍ତା ଏକା କଣ୍ଟିନ୍ୟୁ ରହୁନ୍। ଆଉ ଆଜି ନିକେ ସଂକ୍ରାନ୍ତି ଅଛେ, ଯେହେତୁ ଘରେ ଆଜି ଲେସୁନ୍ କିଛି ବି ନାଇଁ କରୁଁ, ସମସ୍ତେ ଏକା ଅରୁଆ ଖାଇଦେମୁ। ଆମେ ତ ହେନ୍ତି ହିଁ ଉପାସ କରୁଛୁଁ, ଆଉ ସମସ୍ତଙ୍କର ଲାଗି ଅରୁଆ ରନ୍ଧା ହେବା। ଏତ୍କିଟେ ଏଇଟା ବାଇଗନ୍ ଗୁଟେ ଭୁଗା ଅଛେ। ବେଲେ ସେ ମଗଶିର୍ ମାସେ ସୋର୍ କରସି, ଯେନ୍ ମୁଇଁ ତୁନ୍ ଶାଗ୍ ଘିନିଥିଲି, 50 ଟଙ୍କା, 60 ଟଙ୍କା ଥିଲା। ଆଉ ଇହାଦେ ଶସ୍ତା ହେଇଥିବା ବୋଧେ। ଆଉ ଦେଖୁନ୍, ଆଜି ଆମ୍ବିଲ୍, ଫୁଲକୁବି ଆଲୁ ତରକାରୀ, ତାପରେ ଯେ ଶାଗ୍ ରନ୍ଧା ହେବା, ଆଉ ଭଜା ଭୁଜି କାଣା କାଣା କର୍ମୁ। ତ ଇଆଡ଼େ ଏଇଟା ଆମ୍ବିଲ୍ ହେଟା ନାନୀ ରାନ୍ଧୁଛନ୍, ବେଲେ ହେଟା ଭାଜି କରି, ସବୁ ପନିପରିବା ଭାଜି କରି, ତାପରେ ଇଆଡ଼େ ଏଇଟା ମିସିଙ୍ଗା ପତର୍ ସବୁ ପରଝି ପୁରଝା ଦେଇକରି ସବୁ, ତାପରେ ଦହି ଲାଷ୍ଟକେ ଲଗେଇଦେଲେ ବଢ଼ିଆ ହେଇଯାଏସି। ଆଉ ଏଇଟା ଆମ୍ବିଲ୍ ଦେଖୁନ୍, ଆମ୍ବିଲ୍ ଫୁଟଲାନ। ଇଆଡ଼େ ଗୁଟେ ଆଡ଼େ ଆମ୍ବିଲ୍ ଆଉ ଗୁଟେ ଆଡ଼େ ଏଇଟା ମୁଇଁ ତରକାରୀ ରାନ୍ଧୁଛେଁ। ବେଲେ ଫୁଲକୁବି ଆଲୁ ତରକାରୀ, ମାନେ ଏଇଟା ପରଟା ଖାଇବେ, ବେଲେ ନିକେ ହେଥିର୍ ଲାଗି ତରକାରୀ କରିଦେଲେ ପରଟା ଫେର୍ ପଛେ ବନେଇଦେମି। ଆଉ ଇଆଡ଼େ ଏଇଟା ତରକାରୀ ଦେଖୁନ୍ ହେଇଗଲାନ। କୁବି ଟିକେ ଇ ମାସେ ଭଲ୍ ନି ଲାଗେ, ବାକି କାଁ କରବେ, ଭଲ୍ସେ ଟିକେ ରାନ୍ଧଲେ ଭଲ୍ ଲାଗ୍ସି। ବିନା ପିଆଜ ରସୁନ୍ ତ ବହୁତ ଟେଷ୍ଟି ଲାଗ୍ସି। ବାକି 2 ଦିନ 4 ଦିନ, ଡେଲି ଖାଇଲେ ବି ଭଲ୍ ନି ଲାଗେ। ଆଉ ମତେ ତ ପୁରା ଅସ୍କଟ୍ ଲାଗିଯାଉଛେ ନିକେ, ମୁଇଁ ହେନ୍ତେ ହିଁ ବି କିଛି ନି ଖାଏବାର୍ ଏଇଟା ମାନେ। ଆଉ ରାତିରେ ଆଜି ଖାଏମି ବୋଲିକିରି ମୁଇଁ ଦିନ ବେଲିଆ ଆଜି କିଛି ବି ନି ଖାଏ। ଆଉ ଇଆଡ଼େ ଦେଖୁନ୍, ଏଇଟା ଆମ୍ବିଲ୍ ହେଇଗଲାନ, ଦାଏଲ୍ ହେଇଗଲାନ, ଆଜି ମୁଗ୍ ଦାଏଲ୍ ରନ୍ଧା ହେଇଛେ। ଆଉ ପୁରା ବାସ୍ନା ଚାଉଲ୍ର ଭାତ୍ ମସ୍ତ ବାସ୍ନା ହଉଛେ ପୁରା। ଆଉ ନାନୀ ଇଆଡ଼େ ଏଇଟା ବାଇଗନ୍ ଭଜା ବନଉଛନ୍। ଚାଲ୍। ଚଲ୍, ଚଲ୍, ଚଲ୍। ଚଲ୍, ଚଲ୍। କାଲି ଯିବୁ? ହଁ। ବଡ଼ଟା। ଭାତ ଖା। ଆଉ ଇଟା ନିକେ ଆଘର୍ ଭିଡିଓ ଥିଲା, ଯେନ୍ଟା ମୁଇଁ ଆଉ ଦେଇ ନି ପାରିଥେଇ। ବେଲେ ଏଇଟା କେତେ ସୁନ୍ଦର କଥା ହଉଛେ, ମାମୁନ୍ ବି ଯିବା ଦାଦା ସାଙ୍ଗେ ବୋଲୁଥିଲା ହେଟା। ଆଉ ବେଲେ ଏଇ ଭିଡିଓ ହେଥିର୍ ଲାଗି ଏଡ୍ କରିଦେସି ବୋଇଲି, ଆଉ ଆଘରଟା ଥିଲା ବୋଲିକିରି। ତାପରେ ନିକେ ଇହାଦେ ଦେଖୁନ୍, ଇଟା 4:30 ବାଜଲାନ, ଆଉ ମୁଇଁ ଆଉ ଆଜି କିଛି ବି ନି ଖାଇ, ଆଉ ବେଲେ ମତେ ବି ଭୋକ୍ କଲା ଯେ। ତାପରେ ନିକେ ହେଟା ପନିର୍ ଥିଲା, ପନିର୍‌କେ ମୁଇଁ ଏଇଟା ନିକେ ଟିକେ ଭାଜି ଦେଇଛେଁ ବଟର୍ ଥି, ଆଉ ଏଇଟା ଖାଉଥିଲି, ଏଇଟା ଦୁଇ ତିନି ପିସ୍ ଖାଇଲି। ତାପରେ ହେଟା ରିସା ବି ଖାଉଥିଲା। ବେଲେ ଭୋକ୍ କଲାକେ ଅତି ହେଲେ ଶରୀର୍‌କେ କଷ୍ଟ ଦେଇକରି ଡାଏଟିଂ କରବାଟା ବି ଭଲ୍ ନିସେ। ବେଲେ ନିକେ ଯେତେବେଲେ ବି ଭୋକ୍ କରସି ସେତେବେଲେ ଖାଏସି। ଆଉ ମୁଇଁ ଆଗ୍‌କେ ଆପଣମାନଙ୍କୁ ସବୁ ମୋର୍ ଯାହା ବି ଖାଉଛେଁ ଡିଟେଲରେ ବତାମି। ଆଉ ଇହାଦେ ଦେଖୁନ୍, ବାହାରି ବୁହୁରା କରି ଇଟା ମୁଇଁ ଆମର୍ କ୍ଲବ୍ ନିକେ ଆସ୍ଲିନ, ଯେନେ ଆମର୍ ଦୁର୍ଗା ପୂଜା ହେସି, ପ୍ୟାଲେସ୍ ଲାଇନ୍‌ର କ୍ଲବ୍ ଇଟା। ଆଉ ଇନେ ନିକେ ପଣା ସଂକ୍ରାନ୍ତି ପୂଜା ଚାଲିଛେ। ଆଉ ଇଟା ଦାଦା ପୁରାପୁରି ଗେରୁଆ ବସ୍ତ୍ର ପିନ୍ଧିକରି ରେଡି ହେଲେନ। ଆଉ ଇଟା ଦେଖୁନ୍, ପଣା ବନା ଚାଲିଛେ। ଆଉ ଦେଖୁନ୍, କେତେ କାଜୁ ମିଶା ହେବା, ସବୁ ପ୍ରକାର ପୁରା ଫଲ୍ ମୂଲ୍ ସବୁ ଇଟା କାଟି କୁଟା କରି ସମସ୍ତେ ପୁରା ଲାଗି ପାଟି କରି ପଣା ବନଉଛନ୍। ଆଉ ଦୁଇଟା ଡେକ୍ଚି ଅଛେ ଦେଖୁନ୍, ଦୁଇଟା, ଗୁଟେ ସାଧା ଆଉ ଗୁଟେ କାଣା ଯେ ଆପଣମାନେ ଜାନିଥିବେ, ବେଲେ ଦୁଇ ପ୍ରକାରର ପଣା ବନା ହେବା ଇଟା। ଆଉ ନିକେ ବେଲେ ଲିଆ ବି ପଡୁଛେ ଦେଖୁନ୍, ଲିଆ ବିସ୍କୁଟ୍ ନୁ ପଡୁଛେ। ବେଲେ ମୁଇଁ ହେଥିର୍ ଲାଗି ନି ଏକା ପିଇଲି ପଣା, ଯେହେତୁ ନବରାତ୍ର କରୁଛନ୍, କାଣା କାଣା ପକେଇଥିବେ ବେଲେ ବୋଲିକିରି ନିକେ। ବିସ୍କୁଟ୍ ବି ପଡ୍ସି ବୋଲି ତ ମୁଇଁ ପହଲା ଫାର୍ଷ୍ଟ ଟାଇମ୍ ଜାନ୍ଲି। ପଣାରେ ସବୁ ପ୍ରକାର ଜିନିଷ୍ ଏଥିରେ ମିଶେଇଛନ୍ ଏଇଟା। ଆଉ ଦେଖୁନ୍, ଏଇଟା ବୁନ୍ଦି ଆନ୍ଲେନ। ପୁରାପୁରି ମସ୍ତ ହିସାବେ ପଣା ବନା ହେସି, ପୁରା ଗୁରସ୍ ଗୁର୍ସା ସବୁ ଦେଇକରି, ଖୁଆ ଦେଇକରି, ନଡ଼ିଆ ସବୁ ହେଟା ଯେତେ ବି ଆମର୍ କ୍ଲବ୍‌ର ମେମ୍ବର ମାନେ ଅଛନ୍, ସମସ୍ତେ ପୁରା ଲାଗି ପାଟି କରି କଟା ବଛା ଚାଲିଛେ। ଆଉ ହେଟା ପୂଜାରେ ବସିଛନ୍ ରୁବି ଘରେ। ଆଉ ସେମାନେ ହେଟା ଭିତରେ ହେଟା ପୂଜା ଚାଲିଛେ, ଇଆଡ଼େ ଏମକର୍ ପଣା ଏଟା ହେଲେ, ତାପରେ ପୂଜା ସରିଲା ପରେ ଭୋଗ ଲଗା ହେବା। ଆଉ ଭୋଗ ଲଗା ହେଇ ସାରିଲା ପରେ ସମସ୍ତଙ୍କୁ ହେଟା ବାଣ୍ଟିବେ। ଆଉ ଆମର୍ ବୁଢ଼ାକେ ଦେଖୁନ୍, ବୁଢ଼ା ବେଲେ ଫେର୍ ଯଦି ଭିଡିଓ ଦେଖିବେ ବେଲେ ରିସ୍ମି ହେଇଯିବେ। ଆମର୍ ଆଜ୍ଞାକେ ଦେଖୁନ୍, ଲାଗି ପାଟି କରି ପଣା ବନାରେ ଲାଗିଛନ୍। 4 ବଜେନୁ ଆଜି ଘରୁ ପଲେଇ ଆସ୍ଲେନ ଏଥିର୍ ଲାଗି ବୋଲିକିରି। ଆଉ ଖଜୁର୍ ପେଣି ସବୁ ଦିଆ ହଉଛେ। ଆଉ ଏଟା ରୁବି ଘରେ ବସିଛନ୍ ଏଟା ପୂଜାରେ। ଆଉ ମତେ ଆମର୍ ଏଟା ସବୁ ଦୁର୍ଗା ପୂଜା ଆମର୍ ସୁର୍ ପଡ଼ି ଯାଏସି। ଦୁର୍ଗା ପୂଜାରେ ବହୁତ ମଜା ଲାଗ୍ସି ପୂଜାରେ ବସ୍ଲେ। ଆଉ ଯେନ୍ ମାନେ ପୂଜା ପାଠ କରୁଥିବେ ସେମାନେ ଏକା ଜାନିଥିବେ ତାର୍ ମଜାଟା, ଆଉ ଯେ କେତେ ମନ୍‌କେ ଶାନ୍ତି ଲାଗ୍ସି ପୂଜାରେ ବସ୍ଲେ। ଆଉ ମତେ ତ ସବୁଥିରେ ବହୁତ ଭଲ୍ ଲାଗ୍ସି ପୂଜା ପାଠ। ଆଉ ଆଗ୍‌କେ ଆମେ ଆମର୍ ଘରେ ଚଣ୍ଡୀ ପାଠ କରବାର୍ ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ସନ୍ଧ୍ୟାର ବାଜଲାନ, ସନ୍ଧ୍ୟା ନି, ରାତିର୍ ବାଜଲାନ 8। ଆଉ ଆମର୍ ପାଖେ ଆମର୍ ଯେନ୍ ସାଇ ମନ୍ଦିର୍ ଅଛେ ନିକେ, ସେନେ ସୁନ୍ଦରାକାଣ୍ଡ ହଉଛେ। ତ ଇହାଦେ ଇଟା ବାହାରଲୁନ ଯିବାର୍ ଲାଗି। ଗରମ ଦେଖୁଛନ୍, କେତେ ଗରମ ହଉଛେ ଯେ। ଆଉ ରିସା, ମୁଇଁ ଆଉ ନାନୀ କରି ଯାଉଛୁ, ମା ବାପା ଗଲେନ। ଆଉ ପାଖେ ହଉଛେ ବୋଲିକି ନିକେ। ଆଉ ହେଟା ପଣା ସଂକ୍ରାନ୍ତି ହେନେ ହେଟା କ୍ଲବ୍ ନିକେ ଯାଇଥିଲି। ଆଉ ସେନୁ ହେଟା ପଣା ପୁଣି ମାନେ ସାରା ଦିଆଦି କରୁଥିବେ, ପୂଜା ଚାଲିଥିଲା ତାଲି, ପଲେଇ ଆସ୍ଲି। ତାପରେ ଇହାଦେ ହେଟା ଯାଉଛୁ ହେନକେ। ତ ଚାଲୁନ୍ ଯିମା। ଆଉ ସୁନ୍ଦରାକାଣ୍ଡ କରୁଛନ୍, ଆଉ ବହୁତ ମଜା ଲାଗ୍ସି, ଆଉ ବହୁତ ଜନ୍ ନାଚସନ୍ ବି। ତ ସେଟା ସବୁ ଦେଖମା, ଏନ୍ଜୟ କର୍ମା, ଆଉ ଚାଲୁନ୍। ଧରିଛନ୍ ବଡ଼ ମା। ମୁଇଁ ବି ନି ପିଏ ହୋ। ତମେ ବି ନି ପିଅ କେଁ? କଣ? ଆଜ୍ଞା ଦେମି କେଁ? ଠିଆ ଉଠିଛନ୍ ସବୁ। ଓହୋ। ଓ, ଫୁଲମାଲା ଧରିକରି ଏଟା, ଫୁଲମାଲା ମୁଇଁ ଧରିକରି ଠିଆ ଉଠିଛି। ଏଟା ରୀତି ଆର। କହି ମହିମା ମୁହିଁ ଶ୍ରୀରାମଙ୍କ ଦୂତ, ରାମଙ୍କ ସେବକ ମାତା କହୁଛି ମୁଁ ସତ। ଏ ମୁଦ୍ରିକା ମାତା ମୁହିଁ ଆଣିଛି ଯତନେ, ତୁମ୍ଭ ପାଇଁ ଦେଲେ ପ୍ରଭୁ ସଂକେତ ଏ ଶୁଣି। ପୁଛନ୍ତି ଜାନକୀ ନର ବାନରେ କି ପ୍ରୀତି, ତହୁଁ ସବୁ କଥାକୁ ନେଇ ବରଣେ ମାରୁତି। କପିବୀର ବାଣୀ ଅତି ଶୁଣି। ମନେ ମୋହର ସହିବ ପ୍ରଭୁଙ୍କ କର ମିନତି। ମୋର ଶିଖା କଥାବାରେ ଶୁଣ ଦୈତ୍ୟପତି। ଆମେ ଆମେ ନିକେ ଘରକେ ଆସୁନ୍ ଆସୁନ୍ ଏଟା 9 ବାଜି ଯାଇଥିଲା ନ, ଆଉ ଅଟା ଚିଟକି କରି ଯାଇଥିଲୁ। ଆଉ ଆସିକରି ଫଟାଫଟ ରନ୍ଧାବଢ଼ା ଷ୍ଟାର୍ଟ କଲୁ ନ। ଏଟା ନାନୀ ଇଆଡ଼େ ତରକାରୀ ବନେଇଦେଲେ, ମୁଇଁ ଇଆଡ଼େ କଷ୍ଟାର୍ଡ଼ ବନଉଛେଁ। ଆଉ ଏଟା ଫଲମୂଲ ସବୁ କଟା ବଛା କରିକରି ଫଟାଫଟ ରାନ୍ଧିଦେମୁ ଆଉ ପୁରୀ ଛାନିଦେମୁ। ତ ଦେଖୁନ୍, ରନ୍ଧାବଢ଼ା ଅଧା ଘଣ୍ଟାରେ ସରିଗଲା। ଦୁଇ ଲୋକ୍ ଥିଲେ ଏଇଟା ଏକା ଫାଇଦା। ଆଉ ଜଣେ ବେଲଲେ ଜଣେ ଛାନଲେ, ସାଙ୍ଗେ ସାଙ୍ଗେ କିଏ ତରକାରୀ କଲା, କିଏ କାଣା କଲା ବେଲେ ନାଇଁ ଜଲ୍ଦି ହେଇଯାଏସି। ବେଲେ ହେଥିର୍ ଲାଗି ଆମର ରନ୍ଧାବଢ଼ା ପୁରା ଜଲ୍ଦି ସରିଗଲା। ଅଧା ଘଣ୍ଟାରେ ଏକା ଆମର ରନ୍ଧାବଢ଼ା ସରଲା। ଆଉ ଲାଷ୍ଟରେ ଏଇଟା ମୁଇଁ ପୁରୀ ଛାନୁଛେଁ ତାଲି। ତ ଆଜିର୍ ଭିଡ଼ିଓ ଇନ ରଖୁଛେଁ। କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ଫେର୍ ଦେଖା ହେବା ଗୁଟେ ନୂଆ ଭିଡ଼ିଓରେ। ରହିଲି, ଜୁହାର।